Hello everyone, welcome to a new vlog. ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ, ଆମେମାନେ ବି ସମସ୍ତେ ବଢ଼ିଆ ସେ ଅଛୁଁ। ଫେର୍ ପଲେଇ ଆସିଲି ଗୋଟେ ନୂଆ ବ୍ଲଗ୍ଟେ ନେଇକିନା। ଫିଲହାଲ ଟାଇମ୍ ହେଇଛେ 9:34, ଆଉ ମସ୍ତ ଗାଧି ଗୁଧା ସାରିଦେଲୁନ। ଆଉ ପୂଜା ତ ନାଇଁ ଚଲେ, କାଏଁ ଯେ ଆମେ ହେଇଛୁଁ ଛୁତକିଆ ହେଇଛୁଁ। ଆମର୍ ଘରେ ଗୋଟେ ଟ୍ୱିନ୍ସ ବେବି ଦେଖେଇଥିଲି, ପ୍ରିଭିୟସ୍ ବ୍ଲଗ୍ରେ ଦେଖିଥିବେ ଆପଣ। ତ ସେଥିର୍ଲାଗି ବୋଲେ ଆମେ ଛୁତକିଆ ହେଇଛୁଁ, ପୂଜା ପୂଜି ତ ନାଇଁ ଚଲେ। ଚାଲୁନ୍ ଏବେ କର୍ମା ନାସ୍ତା। ଆଉ ମୋର୍ ମାନେ ରନ୍ଧା ଯେନ୍ଟା ବି ଆଏ ସରିଗଲାନ, ଖାଲି ମାନେ ମାଛ ଆସିଛେ ଆଜିକା, ମାଛ ହେବାଟା ବାକି ଅଛେ। ଦେଖାଉଛେଁ ଫେର୍ କେନ୍ତା କେନ୍ତା ହିସାବେ। ଚାଲୁନ୍ ଫେର୍ କର୍ମା ନାସ୍ତା। କାଣା ଅଛେ ଆଜି ନାସ୍ତାରେ? ଉପମା। ଏଟା ଥିଲା ମୋର୍ ଦେଖ ଉପମା। ଉପମା କମ୍ ଲାଗୁଛେ, କିନ୍ତୁ ଲଦା ପିଠା ଭଲିଆ ଲାଗୁଛେ, କେକ୍ ବାଗିର୍ ହେଇଛେ ପୁରା। ଆଉ ତାର୍ ସାଙ୍ଗେ ଟିକେ ଡାଲମା ବନେଇଛେଁ, ଆନି ଆଇଛେଁ। ଆଉ ଇତାର୍ ବିନା ତ ମୋର୍ ବ୍ରେକଫାଷ୍ଟ ହି ଅଧୁରା ହେ, ନିମ୍ବୁ ପାନି ଟିକେ। ତ ଏନ୍ତା ହିସାବେ ମୁଇଁ କର୍ମି ଏଛେନ୍ ବ୍ରେକଫାଷ୍ଟ। ଆପଣମାନଙ୍କର ବ୍ରେକଫାଷ୍ଟ କମ୍ପ୍ଲିଟ୍ ହେଇସାରିଥିବାନ, ଟାଇମ୍ ବି ଟିକେ ଲେଟ୍ରେ ଅଛେ ମୁଇଁ ଆଜକା। ଆଉ ବାକି ସମସ୍ତେ ଖାଇ ସାରିଲେନ, ମୁଇଁ ଖାଏମି ଏବେ। ହଁ, ଡାଲମା ବନା ହେଇଛେ। ଆଉ ଫେର୍ କାଣା କାଣା ଲଞ୍ଚ ଲାଗି ବନେଇ ସାରିଲିନ, ସେଟା ମୁଇଁ ଦେଖେଇଦେମି। କାଁ ବୋଇଲୁ ଯେ? ଛଅ ଡବା ତ ଲଗେଇଛେ, କେନ୍ତା କାଣା କେତେ କେତେ ହେବା? ଭାଗ ବଟା କରି ଖାଇଦେମା ଯେତେ ଯେତେ ହେବା। ତାପରେ ଇଟା ବାବୁର୍ ଲାଗି ଟିକେ ଅଲଗେଇ ଦେଇଥିଲି, ଏଥିରେ ମିର୍ଚା ନାଇଁ ପଡ଼ି, ଖାଲି ଦାଲି ସିଝାଲାଟା ଅଲଗେଇଛେଁ, ଟିକେ ପର୍ଜନା ପଡ଼ିଛେ, ଭେଣ୍ଡି ଖଡି ଦେଇଥିଲି, ଆଉ ଫୁଲକୋବି ଶାଗ ରାନ୍ଧିଥିଲି, ବାଦାମ ବଟା ଦେଇକରି। ତାର୍ ସାଙ୍ଗେ ସାଙ୍ଗେ ଏଟା ଡାଲମା ବନେଇଥିଲି। ଦେଖୁନ୍, ଡାଲମା ଏନ୍ତା ଥିଲା ମୋର୍। ଆଉ ତାର୍ ସାଙ୍ଗେ ମାଛ ଆଇଥିଲା ଯେ ମାଛ ତ ମୁଇଁ ବନାଏ ନାଇଁ, ଏଟା ମାଛ ଆଉ ଲାଲି ଏଟା ରଖା ହେଇଥିଲା। ଆଉ ତାର୍ ସାଙ୍ଗେ ତାର୍ପରେ ମୁଇଁ ଲଞ୍ଚ କାଣା କାଣା କଲି ଆସୁନ୍ ଦେଖମା। ପଖାଲ, ଡାଲମା, ଆଉ ଲାଷ୍ଟରେ ମୁଇଁ ମସରୁମ୍ ବି ବନେଇଥିଲି, ସେଟା ନାଇଁ ଭିଡ଼ିଓ ଦେଇ ପାରିଲି। ଆଉ ତାର୍ ସାଙ୍ଗେ ଶାଗ, ଆଉ ତାପରେ ରାଇତା ବି ଟିକେ ବନେଇଥିଲି। ଆଉ ଏଟା ଖରା ମାସରେ ମୁଇଁ ମାନେ ଘରେ ବନେଇକରି ପହେଲା ଖାଇଲି। ଏନ୍ତା କିଛି ଅଛେ ମୋର୍ ଡିନର୍। ଡିନର୍ରେ ନେଇଛେ ମୁଇଁ ପଖାଳ, କୁନ୍ଦୁରୁ ଆଲୁ ଖଟା, ଲିଆ ବରି ଟିକେ, ଆମ୍ବ ଗୁଟେ। ଏଟା ହଉଛେ ମୋର୍ ଅତି ସିମ୍ପଲ୍ ବାଲା ଡିନର୍। ଆଶା କରୁଛେଁ ଆଜିର ଛୋଟେ ବ୍ଲଗ୍ ଆପଣମାନକେ ଭଲ୍ ଲାଗିଥିବା। ଭଲ୍ ଲାଗଲା ଲାଇକ୍, ସେୟାର, ସବସ୍କ୍ରାଇବ୍ ନିଶ୍ଚୟ କରବେ। ଆସନ୍ତା କାଲି ନୂଆ ବ୍ଲଗ୍ରେ ଭେଟମା। ଏବେ ଲାଗି ବାଏ। Thanks for watching.